ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବ। ଆଉ ମୁଇଁ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ଟୁଇନ୍ ସମ୍ବଲପୁରୀ ବ୍ଲଗ୍କେ। ତ ଇଟା ଆମେ ବସିକରି ସକାଲୁ ଉଠିକରି ଇଟା କରୁଥିଲୁ। ସ୍ୱାତି ତାର୍ ଡ୍ରେସ୍ ଢିଲା କରୁଥିଲା ଟିକେ, ଟାଇଟ୍ ହଉଛେ ବୋଲି। ଆଉ ତାର୍ ପରେ ଫିର୍ ଛୁଆମାନେ ଖାଲି ଭିଡ଼ିଓ କରୁଛନ୍, ମୁଇଁ ତ ଭିଡ଼ିଓ କରି ନା ପାରବାର୍। ଏଇ ଆକ୍ସିଡେଣ୍ଟ ହେଲା ଦିନୁ ଆପଣମାନେ ଜାନୁଥିବେ। ଆର୍ ଭିଡ଼ିଓ ବି ମୋର୍ ଡେଲି ନାଇଁ ଯିବାର୍, ହେନ୍ତା ଦିନେ ଛଡ଼ା ଦିନେ ଗୁଟେ ଦେଉଛେଁ, ସେଟା ଫିର୍ କେଡ଼େ ତରସରେ। ତ ଦେଖୁନ୍, ଇଟା ହଉଛେ ଆମର୍ ଉପର୍, ଆରୁ ଉପର୍ ତ ଆଉ ଆଗରୁ ଭିଡ଼ିଓରେ ବହୁତ ଥର ଦେଖିଥିବେ ଆପଣମାନେ। ଆଉ ଏ ଛୁଆମାନେ ଉପରେ ପଢ଼ାପଢ଼ି କରୁଛନ୍, ତଲେ ପଢ଼ି ପୁରା ନା ପାରବାର୍। ସମସ୍ତେ ଦେଖି ଦୁଖା ହଉଛନ୍ ଆମକୁ। ଆଉ ତାର୍ ପରେ ଫେର୍ ରଡ଼ାରୁଡ଼ି, ବାବୁ ବି ଟିକେ ଡିଷ୍ଟର୍ବ କରସି। ଆଉ ଆମେ ପଢ଼ିଛୁଁ ଇ ଘରେ ଜଣେ, ସେ ଘରେ ଜଣେ, ତ ହେଥିର୍ ଲାଗି ବୋଲିକରି ଉପରେ ପଢ଼ାପଢ଼ି କରସନ୍ ବେଲେ ଉପରେ ସବୁବେଲେ ଏମାନେ ଅଛନ୍। ଉପରେ ପଙ୍ଖା ପୁଙ୍ଖି ନା ଥାଇ ଯେ ଲଗେଇ ବେଲୁ ଫେର୍। ଆଉ ଇଟା ଭିଡ଼ିଓ ଟିକେ ଟିକେ କରିଛନ୍। ଆଉ ସକାଲୁ ଦେଖୁନ୍, ସୂର୍ଯ୍ୟ ଉଦୟ ହେଲାଟା ଇଟା ଭିଡ଼ିଓ କରିଛେ। ତାର୍ ପରେ ଫେର୍ ପଲେଇ ଆଇଲେ। ଆଉ ଇଟା ମୋର୍ ମା'କେ ବୋଇଲେ, ମାମା, ଆମେ ଏତେ ଦିନୁ ବରା ନାଇଁ ଖାଇବାର୍, ବରା କରିନେବୁ ବୋଇଲେ। ବେଲେ ଇଟା ପିଠଉ ବୁତରେଇଥିଲୁ ଚାଉଲ୍ ଯେ ମୋର୍ ମା ଇଟା ପିସେଇ ନେଲୁ ଡେବ୍ରି ହାତେ ମୁଇଁ। ବେଲେ ବରା କରବାର୍ ଲାଗି ରେଡ଼ି କରୁଛେ। ଆର୍ ପାଏନ୍ ବି ଆସି ହେଲାନ ଇଆଡ଼େ। ମୁଇଁ ତ ରନ୍ଧା ବଢ଼ା ହାତର୍ ଲାଗି ଆଙ୍ଗ୍ତିର୍ ଲାଗି କିଛି କରି ନାଇଁ ପାରବାର୍। ବେଲେ ପାଏନ୍ କେ ଛିନି ନେସନ୍ ଆଘୋ, ଆଉ ପାଏନ୍ ନାଇଁ ଛିଲେ ପହେଲେ ପାଏନ୍ ଟିକେ ଘରକେ ଆଉଛେ କେନ୍ତେ କରି ଯେ, ନାଇଁ ହେଲେ ପାଏନ୍ ନା ପଡୁଥିଲେ ଆଉ ଟିକେ ମୁଇଁ ପୁରା କେନ୍ତା କରତି ଯେ ବୋଲିକରି ଭାବସିଁ। ବେଲେ ଇଟା ଦେଖୁନ୍ ବରା, ଆଉ ମୁଇଁ ତ ଭଲ୍ ଥିଲି ବେଲକେ କେତେ ଜିନିଷ୍ କେତେ କାଣା କରି କରି ଖାଇବାର୍କେ ଦଉଥିଲି, ଦେଖୁଥିବେ ବି ଆପଣମାନେ ଭିଡ଼ିଓରେ। ତ ଇଟା ଚଟନି ବନାବାର୍ ଲାଗି ତେଲ୍ ବୁତରେଇଛନ୍ ସ୍ୱାତି ଶ୍ରୁତି, ଆର୍ ମୋର୍ ମା କରୁଛେ ବରା। ତ ଜୁଡ଼ି ରହିଥାଉନ୍ ଭିଡ଼ିଓରେ କଣ୍ଟିନ୍ୟୁ ଆପଣମାନେ। ଆର୍ ଚ୍ୟାନେଲ୍ରେ ଯେନ୍ ମାନେ ନୂଆ ଅଛ, ପ୍ଲିଜ୍ ସବସ୍କ୍ରାଇବ୍ କରବ। ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍ସି ଆପଣମାନଙ୍କୁ, ତ ଲାଇକ୍ କରବ, କମେଣ୍ଟ କରବ ଆଉ ସେୟାର ବି କରବ। ଆଉ କମେଣ୍ଟ କରବାଟା ବିଲକୁଲ ବି ନା ଭୁଲବ। କମେଣ୍ଟ କେହି ନା କରବା, କମେଣ୍ଟ ଗୁଟେ ଗୁଟେ କରୁଥିଲେ କିନି ଭଲ୍ ଲାଗ୍ସି। କମେଣ୍ଟ ପଢ଼ିକରି ମତେ ବହୁତ ସତ୍ ଲାଗ୍ସି। ତ ଏଇଟା ଆକ୍ସିଡେଣ୍ଟ ହେଲା ଦିନୁ ବି କିଏ କମେଣ୍ଟ ଗୁଟେ ବି କରବାନି ହେ, ଜଣେ ଦୁଇ ଜଣକୁ ଛାଡ଼ି ନେଲେ। ଭିଡ଼ିଓ ମାନେ ଦେଖୁଛନ୍, ବାକି କମେଣ୍ଟ କରବାନି। ତ କମେଣ୍ଟ ଟିକେ ଟିକେ କରବ, ମୁଇଁ ରିକ୍ୱେଷ୍ଟ କରୁଛେ ଆପଣମାନଙ୍କୁ। ତ ଦେଖୁନ୍ ବରା, ଆଉ ବରା ବଢ଼ିଆ ହେଇଛେ, ବହୁତ ଦିନୁ ନା କରୁଥେଁ। ଆରୁ ଆମେ ହୋଟେଲରେ ଯେତେବେଲେ ତାର୍ ବାପା କରୁଥିଲେ, ଛୁଆମାନେ ସେନୁ ଥାନ୍ ଭୁବନେଶ୍ୱରନୁ, ଆଉ କେତେ କହନ୍, ଆମେ ଗଲେ ଇଟା ଖାଏମୁ, ସେଟା ଖାଏମୁ, ପୁରା କେନ୍ତା ଗୁଟେ ଔଷଧ ହେଇଯାନ୍ ନା କହନ। ଆଉ ଯେତେବେଲେ ଆଇଲେ ଆମେ ଦୁହି ଜଣକେ ଦୁହି ଜଣ ପଡ଼ିଗଲୁ। ଆରୁ ପାରବାର୍ ନି କିଛି, ହାତେ ନା ପାରବାର୍ ମୁଇଁ, ସେ ଗୁଡ଼େ ନା ପାରବାର୍, ଏତେ ଅସୁବିଧା ଯେ ନା କହନ। ଆରୁ କାଣା ଖାଏବାର୍କେ ମନ୍ କରବେ। ଆର୍ ତଥାପି ବି ଇଟା ମୁଇଁ କହେଲି, କରିନେବୁ ମା ବରା, କେତେ ଦିନ ନାଇଁ ଖାଏବାର୍। ଆରୁ ଆମକୁ ବୋଲିଥିଲେ ଯେଭେ ଯେନ୍ ଆମର୍ ନିକେ ଆଏବ, ବରା ଧରିକରି ଆଏବ, ମୋର୍ ସାଙ୍ଗମାନେ ବି କହିଛନ୍। ଆରୁ ଆମର୍ ପଶ୍ଚିମ ଓଡ଼ିଶାର୍ ଚାଉଲ୍ ବରା ଖାଏବାର୍ ଲାଗି ତାକର୍ କେତେ ମନ୍। ଆଉ ଇଆଡ଼େ ଚାଉଲ୍ ବରା ନାଇଁ ମିଲେ, ଆଉ ମିଲଲେ ବି ବହୁତ ରେଟ୍ ନେସନ୍, ଆର୍ ଭଲ୍ଟା ବି ନାଇଁ ମିଲେ ଗୋ ବୋଇଲେ। ବେଲେ ହଁ, ନେଇକରି ଯିମୁ ବୋଲିକରି ଆମେ କହୁଥିଲୁ। ତ ଦେଖୁନ୍, ଆଉ ଇଟା ମୁଇଁ ଶୁଇଥିଲି ସକାଲୁ, ତ ତାପରେ ଇଟା ମୁଇଁ ଏନ୍ତା ଶୋଉଥିସି, ମୁଡ଼୍ କିନି ବିଲକୁଲ ବି ଭଲ୍ ନାଇଁ ଲାଗବାର୍। ଉଷୋ ଖାଇଲେ ତ ମତେ ହେନ୍ତେ ବି ଭଲ୍ ନାଇଁ ଲାଗେ, ବେଲେ କିନି ଉଠବାର୍କେ ମନ୍ ନାଇଁ ଲାଗେ, ବେଲକେ ଶୁଇସି ଶୁଇସି ଆର୍ ତେର ଉଠ୍ସି। ତ ଏନ୍ତା ଯଦି ହେବା ବେଲେ ପୁରା ମରିଯିମି ରେ ବୁଆ, ମୁଇଁ ଭାସି ଯିମି ବୋଲିକରି ଭାବୁଛେଁ ଜାଏତନା ବୋଲି ମୁଡ଼କେ ଚିନ୍ତା ଢୁକୁଛେ ନା। ଆଉ ତାର୍ ବାପା ଇଟା ଟିକେ ଟିକେ ନା ମାନବାର୍, ଇଆଡ଼୍ ସିଆଡ଼୍ ଇଆଡ଼୍ ସିଆଡ଼୍ ହେଇ ନଉଛନ୍। ଲାଇନ୍ ଆମର୍ ବୋର୍ଡ଼ ଇ ସୁଇଚ୍ ଖରାପ୍ ହେଇଯାଇଥିଲା, ତ ସେ ସୁଇଚ୍କେ ଇଟା ଲାଇନ୍ କାଟିକରି ହିଟାଲେ ଆଉ ଲଗାଲେ। ଆଉ ତାର୍ ପରେ ଫେର୍ ମାଖନ୍ ଫୁଲ୍ ଇଟା ଆମର୍ ବାରି ଡେଲି ଫୁଟୁଛେ, ତ ସ୍ୱାତି ଶ୍ରୁତି ଖାଏସନ୍ ମାଖନ୍ ଫୁଲ୍ ବେଲେ କିନି ଭାଜି ନେଉଛେ ମୋର୍ ମା। ସେ ଘରେ ଭାତ୍ ତୁନ୍ ରାନ୍ଧଲେ ଖାଏଲେ ଗଲେ ମାଖନ୍ ଫୁଲ୍ ଭଜା କରିନେସି, ଚୁଝା ଟୁନା ଖାଇନେସନ୍। ଆର୍ ତାର୍ ପରେ ଫେର୍ ଯାଏସନ୍ ଭାତ୍ ଖାଇ, ନେଇକରି ଯ ବେଲେ ଏତେ ନେଇକରି ଯିମୁ ବଲସନ୍ ନା ଜାନ୍। ଆର୍ ଦେଖୁନ୍, ଆଉ ଇଟା ଅଣ୍ଡା ଯେନ୍ ତାପରେ ଅଙ୍ଗନବାଡ଼ିନୁ ପାଉଛନ୍ ସ୍ୱାତି ଶ୍ରୁତି, ତ ଇ ଅଣ୍ଡା ଇଟା ସିଝେଇ କରି ଭାଜି ନଉଛେ ତାର୍ ବାପାକେ ଖାଏବେ ବୋଲିକରି। ଆରୁ ମସଲା ଗୁଣ୍ଡ, ମିର୍ଚା ଗୁଣ୍ଡ ଦେଇକରି ନା ରାନ୍ଧ, ଭାଜି ନେ ସୋଚ୍ ବୋଇଲି। ତ ପଢ଼ୁଛନ୍ ଆର୍ ମଝି ମଝି ଟିକେ ଟିକେ ଡିଷ୍ଟର୍ବ ବି ହଉଛନ୍, କାଁ କର୍ମା। ଆର୍ ଯେନ୍ଟା ଭାଗ୍ୟେ ଥିବା। ପରୀକ୍ଷା କେନ୍ତା ହେବା ଯେ, ବହୁତ ବଡ଼୍ ପରୀକ୍ଷା ଏ। ଆଉ ମେଡ଼ିକାଲର ପରୀକ୍ଷା ବେଲେ ତ ବହୁତ କଡ଼ା ଏ, ଆପଣମାନେ ବି ଜାଣୁଥିବେ। ତ ଇଆଡ଼୍ ସିଆଡ଼୍ ନାଇଁ ହନ୍, ପଢ଼ାପଢ଼ି ଥି ମନ୍ ଦେସନ୍, ବାକି ଆମେ ଯେନ୍ ପଡ଼ିଗଲୁ, ତାକର୍ ମନ୍ ବି ଟିକେ ଦୁସ୍ରା ହେଇଯାଇଛେ। ଆଉ ଘରକେ ଆଏଲା ଦିନୁ ଟିକେ ବହୁତ ଡିଷ୍ଟର୍ବ ହେଇଯାଇଛନ୍। ବାକି ଯେନ୍ତା ହେବା ହେବା, ଆଉ ଯଦି ଭାଗ୍ୟ ଥିବା ବେଲେ ମିଲବା, ନାଇଁ ହେଲେ ନାଇଁ। ଆଉ ହେତି କାଁ କର୍ମା, କହି କରି ଭାବି କରି ବି କିଛି ଲାଭ୍ ନାଇଁନ। ଭଗବାନ୍ ଯେନ୍ଟା ଚାହେଁବେ ସେଟା, ଭଗବାନଙ୍କର୍ ଇଚ୍ଛାନୁ ତ କିଛି କରି ନାଇଁ ହୁଏ। ନିଜେ ଆମେ ମନୁଷ୍ ମାନେ କିଛି ବି କରି ନାଇଁ ପାରୁଁ। ତ ହେନ୍ତା ବୋଲିକରି ମନ୍କେ ମୁଇଁ ବୁଝେଇ ନଉଛେଁ। ଆଉ କେତେ ଦିନ୍ ହେଇଗଲାନ, 10 ଦିନ୍, 11 ଦିନ୍ ଆଜି। ଆଜ୍ 11 ଦିନ୍ ହେଇଗଲାନ, ତ ଦେଖମା ଫେର୍ ଆଉ କେତେ କେନ୍ତା କେନ୍ତା ଲାଗୁଛେ ଯେ। ବାକି ଆଡ଼େ ତ କିଛି ନି, ବାକି ମୋର୍ ଆଁଠୁର ଲାଗି ମତେ ବହୁତ୍ ଚିନ୍ତା। ହାତରଟା ତ ଏନ୍ତି କରି ଛାଡ଼ି ଯିବା, ଛାଡ଼ଲାନ ବି, ଆଉ ଆଁଠୁଟା ଯେନ୍ ଦେଖେଇ ନାଇଁ ହେବାର୍ ଆପଣମାନଙ୍କୁ, ଦେଖାତି ଏନ୍ତା ଫୁଲିଛେ ଯେ, ଆଉ ବସି ବି ନାଇଁ ହେବାର୍, ଲାଟ୍ରିନ୍ ବି ଯାଇ ନାଇଁ ହେବାର୍। ତ ଏଇଟା ମତେ ରାମ୍ପୁଥିଲା ଶ୍ରୁତିକେ, ସ୍ୱାତି ଆଉ ଭିଡ଼ିଓ କରୁଛନ୍ ଯେତ୍କି ପାରୁଛନ୍ ଆଉ ଦଉଛେଁ, ଦେଖୁଥିବେ ଆପଣମାନେ। ତ ଆଣ୍ଟି ଏନ୍ତା ନାଇଁ ହେଇଥିଲା, ଏନ୍ତା ହେଇଥିଲା, ଇହାଦେ ଏନ୍ତା। ଆଣ୍ଟି ଏନ୍ତା ହେଇଥିଲା। ହଁ, ଏନ୍ତା ହେଇଥିଲା, ପଚରାବେ ବାପାକେ। ହଁ, ଏତ୍କି ଏନ୍ତା ଛାଟ ନା। ତମେ ଯେନ୍ତା ପୁରା ଉଠାଲେ, ହେତେବେଲେ କେନ୍ତା ହେଇଥିଲା? ଏତ୍କି ବେଲୁ ହେଇଯାଇଥିଲା, ଲାଗି ଗଲୁ ବେଲେ ଆଉ କଲା ପଡ଼ିଥିଲା, ଏତ୍କି କଲା କଲର୍ ହେଇଥିଲା। ଏଇ ତଲ ଆଡ଼େ ବୋଧେ, ଭିତର ଆଡ଼େ, ଏଇ ପାପୁଲି ଆଡ଼େ, ଏଇଟା ଉପରେ। ଏତ୍କି ମୋଟା ହେଇଥିଲା। ତ ଦେଖୁନ୍, ଏଇଟା ଥିଲା କଥା। ଆରୁ ରାପି ରୁପା ନେଲା ମତେ, ଆଉ ଏଇଟା ଫେର୍ କାଣା ଗୁଟେ ଥିଲା ଯେ, ଫେର୍ ମାନେ ଫେର୍ ଆନିକରି ଖାଉଛନ୍। ଆରୁ ମୋର୍ ମା ଅଛି ଯେ ଏତ୍କି କରି ନଉଛେ, ନାଇଁ ଥିଲେ କିଏ କରତା କି ଜାନି। ଇନେ ମୋର୍ ନାନା ଆଇଥିଲେ, ଏଇଟା ତାକର୍ ନାନା, ମୋର୍ ନାନା ଶାଶୁ, ତାର୍ ବାପାର୍ ନାନା ସେ ତ ବୋଲେ, ତମର୍ ମା ତମକୁ ଡବଲ୍ ଜନମ୍ କରିଛନ୍ ବୋଲିକରି ମତେ ବୋଲଛନ୍। ବୋଇଲେ କେନ୍ତା ବୋଇଲି ବେଲେ, ସବୁ କରା ଲାଗୁଛେ, ସବୁ କରି ନଉଛନ୍, ଆଉ ହେନ୍ତା ନୁହେଁ ଏକେ, ଛୋଟ୍ ବେଲେ ଯେନ୍ତା କହିଥିଲେ ଫେରି ହେନ୍ତା ସବୁ କରା ଲାଗୁଛେ। ବୋଇଲେ ଯେ ହଁ, ଠିକ୍ କହୁଛ ବୋଇଲି ମୁଇଁ ତାହାକୁ। ଆଉ ଦେଖୁନ୍, ଏଟା ଫେର୍ ଭାତ୍ ତୁନ୍ ଆନଲେ ଆରେ ଘରନୁ, ଆଉ ଭାତ୍, ତରକାରୀ, ଅମୃତଭଣ୍ଡା ସତଲା, ଶାଗ୍ ଆଉ ଦାଏଲ୍। କେତେ ଟେ ତୁନ୍ ତୁନା ତାର୍ ଝିଅ ବି ରାନ୍ଧୁଛେ ଆଉ ଦଉଛେ। ତ ଯେତେ ରାନ୍ଧଲେ ବି ଭୋକ୍ ନାଇଁ କରବାର୍, ବସି ବସି କିଛି କାମ୍ ନି, ଖାଲି କେତେ ଖାଏବ ହେଲେ। ମତେ ତ ଯୁଡ଼େ ଖାଇ ନାଇଁ ପେଟ୍ ପୁରଲା ବାଗିର୍ ଲାଗୁଛେ। ଆଉ ଇଟା ଆମେ ବସିଛୁ ଖାଇ। ତ ଏନ୍ତି କରି ଖାଇଲେ ବୋଧ୍ ବି ନାଇଁ ଲାଗବାର୍ ଆରୁ ଭଲ୍ ବି ନାଇଁ ଲାଗବାର୍ କେନ୍ସିଟା। ବେଲେ କିନି ନାଇଁ ଖାଇଲେ ନାଇଁ ଚଲ। ଆଉ ଏଟା ନିନି ମାନେ ଦେଲେ ଖାଇବାର୍କେ। ଆରୁ ଇଆଡ଼େ ଫେର୍ ଲେମ୍ବୁ ନାଥି, ବାରିଆଡ଼େ ଗଛଟେ ଅଛି ଯେ ସେ ଗଛର୍ ଲେମ୍ବୁ ବି ସମସ୍ତେ ନେଇ ନୁଆ ଗଲେନ, କେତେ ଲେମ୍ବୁ ଫଲିଥିଲା। ଆଉ ଏଟା ଆନିଛେ ବେଲେ ଟିକେ କଷି ହେଇଛେ ବି, ଫେର୍ ବି ଚଲବା। ଆଉ ଏଟା ଶୁଭମର୍ ମା ଆନିଥିଲେ ସିଝାଲା ମୁଗଫଲି ଖାଏବ ବୋଲିକରି। ଆଉ ସେଉ କାଟିଛନ୍, ମୁଢ଼ି ଆଉ ଗାଁଠିଆ। ବେଲୁ ବେଲି ଇଟା ଟାଇମ୍ ଏ, ଆର୍ ବେଲୁ ବେଲି କେତେ ଖାଏବ, କେନ୍ସି ଜିନିଷ୍ ମନ୍ ନାଇଁ ଲାଗବାର୍ ଖାଏବାର୍କେ। ଆର୍ ମୋର୍ ମା ଇଟା ବଡ଼ି ଆଉ କାଣା କି, ପାପଡ଼ ଇଟା ଛାନି ନେଇଛେ, ମାନେ ଖାଏମୁ ବୋଇଲେ ଯେ ଗୁପଚୁପ୍ ବନେଇ ପଠଉଥିଲେ, ବାକି ସୁବିଧ୍ ନାଇଁ ଗଲା। ତ ହେନ୍ତା କରସି ଆଉ ନୁହେଁ ଜାନି, ଟିକେ ବୁଝେ କେନ୍ଟା କହେବ ବୋଇଲେ ଟିକେ ନାଇଁ କରବାର୍, ଆରୁ ମୁଇଁ ନାଇଁ ପାରେ ବୋଲୁଛେ ଆରୁ ପଲେଇ ଯାଉଛେ କି ମୋର୍ ମା ବାପା ଏତେ ପଢ଼ିଛନ୍, କରସି କେନ୍ତା ଗୁଟେ ବୋଲିକରି ନାଇଁ ବୋଲବାର୍। ତ ସେଥିର୍ଲାଗି ହେଗା ବଡ଼ା ଦୁଃଖ୍ ଲାଗ୍ସି, ଆରୁ କେତେ ଗେଲ୍ ଦେଲେ ବି ସେ ନାଇଁ ବୁଝବାର୍। ଆଉ ଏଟା ଚାହା ଚୁଇ ପିଇବାର୍ ଲାଗି ବାହାର୍ କରିଥିଲୁ। ଆରୁ ତାର୍ ପରେ ଏଇଟା ତାର୍ ମାମା ଆଇଥିଲେ ଆଉ ଜଣେ କାର୍ଡ଼ ଦେଇ ବି ଆଇଥିଲେ। ତ ଦେଖୁନ୍, ନିନି ମାନେ ବାହାର୍ କରିଛନ୍ ଖାଏବାର୍ ଲାଗି, ଆରୁ ମୋର୍ ମା ବି ବାହାର୍ କରିଥିଲା ମତେ ଦେବାର୍ ଲାଗି। ଆଉ ହେନ୍ତା ଭିଡ଼ିଓ ଟିକେ ଟିକେ କରୁଛେ, ଦେଖୁଥିବେ ଆପଣମାନେ। ଆଉ ଏଇଟା ଦେଖୁନ୍, ଝିଟପିଟି ଝୁଲା ଖାଏବାର୍ ଲାଗି ଏଇଟା କରୁଛେ, ତ ତାର୍ ବାପା ଏଇଟାକେ ଭିଡ଼ିଓ କରୁଛନ୍। ଆଉ ଭିଡ଼ିଓଟା ବେଶୀ ଲମ୍ବା ନାଇଁନ, ଆଉ ଆଜିର ଭିଡ଼ିଓଟା ଇନୁ ରଖମା, ଦେଖା ହେମା ଫେର୍ ଆଉ ଗୁଟେ ଭିଡ଼ିଓରେ। ହେତ୍କି ବେଲେ ତକ୍ ଆପଣମାନଙ୍କୁ ବାଏ। ଆଉ ଏଇଟା କେଁ କାଣା କହୁଛନ୍ ଯେ କି ଜାନି।